ଇଟା ଦେଖୁନ୍, ସକାଲୁ ମୋର୍ ମା ଇଟା ଟିଭି ଦେଖି ଦେଖିକିନା ଫୁଲ୍ ଗୁନ୍ଥୁଛେ, ଆଉ ଆମର୍ ସାନ୍ଟା କାଣା କରୁଛେ, ତ ସେ ବି ଗୁନ୍ଥବା। ତ ଇଟା ଦେଖୁନ୍, ଇମାନେ ନା 2-3 ଦିନେ ଥରେ ଥରେ ଆଏସନ୍, ବେଲେ କିନି ମୋର୍ ମା ଡେଲି ଖାଇବାର୍କେ ଦେସି ଯେଭେ ଆସ୍ଲେ। ତ ଏନୁ ଚାହା ଦେଇଛେ ଆଉ ଚକେଲ୍ ଆଚାର୍ ଦେଲା ଯେ ସେଟା ମାନେ ଗଣ୍ଠେଇ କରି ଇଏ କଲେ, ମୋର୍ ନାତେନ୍କେ ନେଇ ନେମି ବୋଲସନ୍, ନିଜେ ନା ଖାନ୍, ମୋର୍ ନାତେନ୍କେ ନେଇ ନେମି ବୋଲସନ୍। ତ ମୋର୍ ମା ବୋଲସି, ଖାଇବାର୍ ଲାଗି ଦେଇଛେଁ, ଖ ବୋଲିକିନା କହେସି ଯେ ମୁଇଁ ଇଟା ନେଇ ନେମି ବୋଲିକିନା ମୋର୍ ମାକେ ଏଟା କହୁଥିସନ୍। ଆଉ ଏଇଟା ଦେଖୁନ୍, ଛଡ଼ ଗୁଟେ ଧରିଛନ୍, ଆଉ ଛଡ଼ ଏନ୍ତା। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ସମସ୍ତେ ବି ବହୁତ ଭଲ୍ ଅଛୁ ମା ସମଲେଇ ଦୟାରୁ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦାମିନୀ ସମ୍ବଲପୁରୀ ବ୍ଲଗ୍ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିହାତି କରବେ। ଯେନ୍ମାନେ ନୂଆ ଥିବେ ମୋର୍ ଚ୍ୟାନେଲ୍ରେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ପୁରା ଭିଡ଼ିଓ ଦେଖିବେ, ଭିଡ଼ିଓକେ ସ୍କିପ୍ ନା କରବେ। ତ ଚାଲୁନ୍, ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ଆଜିର ନାସ୍ତାରେ ଉପମା ହେଇଥିଲା, ଯେନ୍ଟା କି ପୁହା ବୋଲସନ୍ ଅଧା ଲୋକ୍, ଆଉ ପୁରୀ କାଲି ରାତିରଟା ଥିଲା, ଆଉ ଚାହା, ଲାଲି ଚାହା। ତ ଇନ ସାନ୍ଟା ଦେଖୁନ୍, ଯେନ୍ଟା କି ମାନେ ଆଜି ମୁନଗା ଶାଗ୍ ତୋଲବାର୍ ଲାଗି ଯାଉଛି। ମାନେ ଆମର୍ ଗଛ୍ ଅଛି କହୁନ୍ ତ, ସଜନା ବି ଅଛେ ଆଉ ଦେଶୀ ବି ଅଛେ, ଦୁହିଟା ଅଛେ। ତ ସେଟା ତୁଲମି ବୋଲି ଏଟା ଚଢ଼ିଛେ। ତ ଇନ କହୁଥିସି କି ଜହ୍ନି ମାନେ ମୂଷା ଖାଇ ନଉଛନ୍, ଆମେ ହେଲେ ଖାଏତୁ ବୋଲିକିନା ଏଇଟା ମୋର୍ ମାକେ କହୁଥିସି। ଏଇଟା ଉପରକେ ଚଢ଼ିଛେ, ତ ଏଇଟା ମୋର୍ ମା ଦେଖବାର୍ ଲାଗି ଆଇଛେ, କେନ କେତେଟା, କେତେ ଜହ୍ନି ବୋଲିକିନା ବୋଇଲେ ସେଆଡ଼େ ଦେଖଉଛେ ସେ। ତ ଏଇନ ଦେଖୁନ୍, ମୁନଗା ଶାଗ୍ ତୁଲୁଛେ, ତାପରେ ଏଇଟା ସବୁ ଚଢ଼ିକିନା ଗଛ୍କେ। ଆଉ ଦେଶୀ ମୁନଗା କାଣା ହେସି କି ମୁନଗା ଗଛ୍ ପୁରା ମାନେ କେତେ ଡେଙ୍ଗା ହେଇଯାଏସି, ଆଉ ପାଖେ ଅନ୍ତରେ ମୁନଗା ମାନେ ଶାଗ୍ ନାଇଁ ହୁଏ, ପୁରା କେତେ ଟିପି ଟିପି ନ ହେଇଥିସି। ତ ଏଇଟା ବି ହେନ୍ତା ହେଇଛେ। ତ ମୋର୍ ମା ଭାଙ୍ଗି ଦେ ଡାହି ମାନେ ବୋଲସି, ବେଲେ ସଜନାଟା ପିକାସି, ଦେଶୀରଟା ନାଇଁ ପିକେ, ମାନେ ଇଏ କଲେ। ତ ଏଇଟା ଦେଖୁନ୍, ତୁଲି ନେଲା ଏତେ ଶାଗ୍, ଆଉ ଏଇଟା ମୋର୍ ମା ତଲେ ଛିନୁଛେ, ଇଏ କରୁଛେ। ତ ଏଇଟା ତାପରେ ତୁଲୁଛେ ଶାଗ୍। ତ ଏଇଟା ସବୁ ଇଏ କରବା, ଫେର୍ ବାଛବା ଆଉ ରାନ୍ଧବା। ତ ନିଜର୍ ବାରି ଗଛ୍ ଥିଲେ କାଣା ହେସି କି, କେତେବେଲେ ଇ ଲୋକ୍ ମନ୍ ଲାଗଲା ବେଲେ ତୁଲିକିନା ଖାଇପାରବ, ନାଇଁ ଥିଲେ କିନି କାହାକେ ମାଗିଯ। ତ ଏଇନ ଦେଖୁନ୍, ମୁଇଁ ଏଇଟା ଜହ୍ନି ମାନେ ଦେଖୁଥିସି, ଆଉ କେତେ ବଢ଼ିଆ ବଢ଼ିଆ ମାନେ କିଥନି ଜହ୍ନି ହେଇଛେ କି ମାନେ ଛୋଟ୍, ମାନେ ଏଇଟା ଆକ୍ଚୁଆଲି ପୁଚକି ଜହ୍ନି ଟାଇପ୍ର ଏ, ମାନେ ବେଶୀ ଲମ୍ବା ଇଏ ନାଇଁ ହୁଏ। ହେତ୍କି ହେତ୍କି ହିଁ ହେସି, ମାନେ ଚିକନ୍, ମାନେ ସେ ଜହ୍ନି ଯେନ୍ତା ହେସି ହେନ୍ତା ନାଇଁ ହୁଏ, ପୁଚକି ଜହ୍ନି ଟାଇପ୍ର ହେସି। ତ ଏଇଟା ଦେଖୁନ୍, ତାପରେ ହେନୁ ଜହ୍ନି ତୁଲୁଛେ, ଆଉ ମୁଇଁ ହେନୁ ଜହ୍ନି ଦେଖୁଥିସି ଆଉ କେନ୍ କେନ୍ ହେଇଛେ ବୋଲି। ତ ସବୁ ଜହ୍ନି ବଡ଼୍ ଭାଗି ସେଇ ସାଇଡ଼୍ ହେଇଛେ। ତ ଏଇଟା ଦେଖୁନ୍, ଦଉଛେ ନିଜେ ତୁଲିକିନା। ଆଉ ଘରେ ବି କେତେଟା ଅଛେ, ଗୁଟେ କି କେତେଟା। ତ ଏଇନ ଦେଖୁନ୍, ଜହ୍ନି ଆହୁରି କେତେଟା ହେଇଛେ। ତ ଏଇଟା ତୁଲମି କେଁ ବୋଲି ମୋର୍ ମାକେ କହେସି, ମୋର୍ ମା ବସେ ଆଉ ଦିନେ ଦୁଇ ଦିନ ଯାଉ ଆଉ ତୁଲବ ଆଉ ରନ୍ଧେଇ ହେବା ବୋଲିକିନା। ତ ନିଜର୍ ବାରି ଯଦି ଗୁଟେ ଗୁଟେ ମନ୍ଦା ଜଗେଇଥିବେ ବେଲେ କାଣା ହେସି କି ମାନେ ଘିନି କରି ଖାଇବାର୍ କେ ନାଇଁ ପଡ଼େ। ତ ଏଇଟା ଦେଖୁନ୍, କଦେଲେ କାଟିଛେ ନିଜେ ଇଏ କରବା ଯେ। ଆଉ ଏଇଟା ଦେଖୁନ୍, ଜହ୍ନି ଗୁଟେ ଆଗରୁ ଆନିଥିଲା, ଗୁଟେ ଯେନ୍ ହେତ୍କି ବେଲେ ମତେ ତୁଲିକିନା ଦେଲା। ଆଉ ଏଇଥର ତ ଯାହା ମନ୍ଦା ମୁନ୍ଦି ଜଗେଇଥିଲୁ, ଯେନ୍ ବିଲେଇ ଗୁଟେ ରଖିଛୁଁ, ସେ ବି ଇଏ କରିନେଲା, କେଚକେଚା କରିନେଲା, ବର୍ଷା ଲାଗି ନାଇଁ ବି ହେଲା। ତ ଇହାନି ଆମେ ହେତ୍କିରି ଆଉ ଗଛ୍ ନାଇଁନ ଆମର୍, ନାଇଁ ଜଗେଇ ଏଇଥର। ତ ଏନ ମୋର୍ ମା ଛତା ଗୁଟେ କାଣା ଫାଟିଛେ, ସିଲେ ବୋଲି, ସିଲାଲା ଲୋକ୍ ଆଇଛେ ବୋଲିକିନା ଏଟା ଦେଖୁଥିସି। ଆର୍ ଆମର୍ ସାନ୍ଟାକେ ଜାଗା ନି ମିଲଲାନ, ଆସିକିନା ଏନ ଏଇଟା ମୁନଗା ଶାଗ୍ ବାଛୁଛେ। ଇନ ଭଲ୍ ମାନେ ଉଜାଲାନ ଭଲ୍ ଦିଶବା ବୋଲିକିନା ଏନ ଏଇଟା ବାଛୁଛେ। ଆର୍ ସେ ଯେ ସେ ଭିତରେ ରାନ୍ଧୁଛେ ରନ୍ଧା ଘରନ ଏଇଟା। ତାପରେ ପଲେଇ ଆସ୍ଲା, ଆଉ ଏଇଟା କଦେଲ୍ ଭାଜୁଛେ ମସଲା ଦେଇକିନା। ତ ଆମେ ନା ଏଇଥର ମାନେ କେତେ 2-3 କେଣା କଦେଲ୍ ହେଇଥିଲା ଯେ ଆମେ ନା ଏଇଥର ମାନେ କିନି ବହୁତ୍ ଦେଇଛୁଁ, ବହୁତ୍ ଇଏ କରିଛୁଁ, ସମସ୍ତେ ନେଇଛନ୍, ଫେର୍ ବୋଲେ ଏତେ ଦିନ୍ ଖାଇଲୁନ ଆମେ। ମୋର୍ ମା ଆକ୍ଚୁଆଲି ବିକ୍ମା କାଁ ବେଲେ ନାଇଁ ବୋଲସି। ତ ଏଇନ ମୁଇଁ ଭଜା ଗୁଟେ ଆନିକିନା ଏଇଟା ଟେଷ୍ଟ କରୁଥିଲି କେନ୍ତା ଲାଗୁଛେ ବୋଲିକିନା। ଆଉ ଦେଖୁନ୍, ଏଇଟା ଖାଉଛେଁ ଆଉ ଭଲ୍ ଲାଗୁଛେ ବା ଆଜିରଟା ବୋଲିକିନା ଏଇଟା କହୁଥିସି। ତ ଗରମ୍ କେତେ ଲାଗୁଛେ ଇହାନି, ମାନେ କାଣା ହଉଛେ, ବର୍ଷା ନାଇଁ ହେବାର୍ କିନି, ତ ସେଥିର୍ଲାଗି ରିଗ୍ ରିଗ୍ ହଉଛେ, ବାଦଲ୍ କରୁଛେ ଯେ। ତ ଏଇଟା ଦେଖୁନ୍, ଖରା ମାସେ ମୋର୍ ମା ଉପରେ ଦେଇଥିଲା ନଡ଼ିଆ କତା, ଏ ସରି, ନଡ଼ିଆ କତା ବୋଲଛେ, ନଡ଼ିଆର ସେଟା କାଣା କହେସନ୍ କି, ଖନଗା ମାନେ। ତ ହେଟା ହେତ୍କିଟେ ହେଟା ପଡ଼ିଛେ, ତ ହେଟା ଇଏ କରିଛେ, ଶୁଖବା ବୋଲିକିନା ତାକେ ଅଲଗା ଅଲଗା କରିନେଇଛେ। ତ ଏଇଟା ଦେଖୁନ୍, ସେ ଶାଗ୍ ଜଗେଇଛେ। ଆର୍ ଇନ ଏଇଟା ସବୁ ମନ୍ଦା ମାନେ ଜଗା ହେଇଥିଲା ଯେ ତାର୍ ଗୁଠେ ନାଇନ। ତ ଏଇଟା ମୁଇଁ କରମଙ୍ଗା ଗଛକେ ଦେଖି ଯାଉଥିସି, ପୁରା ତଲୁ ନ ଫଲସି, ବାକି ଏଥର ନୁହେଁ ଫଲେ। ତ ଏଇଟା ଉପରେ ଏନ୍ତା ଫଲିଛେ, ବାକି ବନେଇ ମାନେ ଥରେ ସଇଲାନ ଗୁଟେ ଚାପ୍, ତ ଏଇଟା ଫେରେ ଅଛେ ଗଛେ। ଆପଣଙ୍କୁ ଭଲସେ ନାଇଁ ଦିଶୁଥିବା, ବାକି ଅଛେ, ବହୁତ ସାରା ଗଛେ ଅଛେ ଆହୁରି କରମଙ୍ଗା। ତ ମୁଇଁ ହେଟା ଦେଖୁଥିସି, ବାକି ଇଥର ଟିକେ ମାନେ ନୁହେଁ ହୁଏ ଭଲସେ କହୁନ୍ ତ, ଟିକେ ଛୋଟ୍ ଛୋଟ୍ ହେଇଛେ। ତ ଫେର୍ ବିଲ ଇନ ଗୁଟେ ମୁଇଁ ତୁଲିକିନା ଇଏ କରସି ମାନେ ଖାଏବାର୍ ଲାଗି। ଆଉ ଆମର୍ କରମଙ୍ଗା ନା ଆକ୍ଚୁଆଲି ଖଟା ନାଇଁ ଲାଗେ, ତ ସେଥିର୍ଲାଗି ବୋଲିକିନା ନା ବହୁତ ସାରା ଛୁଆମାନେ ଖାଏସନ୍। ମାନେ ମିଠା ଲାଗ୍ସି କି ନାଇଁ, ଆଉ ଯଦି ନାଇଁ ଗଧରିଥିବା, ମାନେ ନାଇଁ ଭଲସେ ଇଏ ହେଇଥିବା ବୋଲେ ପାଏନ୍ ପାଏନ୍ ଲାଗ୍ବା ପଛେ, ଲେକିନ୍ ଖଟା ନାଇଁ ଲାଗେ। ତ ଧୁଇ ଧୁଆ ଆନିକିନା ଏଇଟା ମୁଇଁ ଖାଉଛେଁ। ତ ହେଟା ଦେଖ, ଇଏ କରୁଥିସି, ଖଟା ନା ଲାଗ୍ବାର୍ ରେ, ଆଉ ପାଏନ୍ ପାଏନ୍ ଲାଗୁଛେ ପଛେ, ଲେକିନ୍ ଖଟା ନା ଲାଗ୍ବାର୍, ନୁହେଁ ହୁଏ ଆର୍ ଟିକେ ହେବା ବୋଲିକିନା ହେଟା କହୁଥିସି ଆମର୍ ସାନ୍‌ଟାକେ। ଆଉ ତାମାନେ ତୁଲିନି ବୋଲିକିନା ମତେ କହୁଥିଲା, କରମଙ୍ଗା ତୁଲିନି ରେ ଆଉ ସେନ୍ତା କରିକିନା ଖାଏମା ବୋଲିକିନା, ବୋଲେ ମୁଇଁ ବୋଇଲି କି ଆର୍ ଟିକେ ହେବା ରହ, ଆଉ ଇହାନି ନାଇଁ ତୁଲୁ ବୋଲିକିନା। ତ ଏଇଟା ଦେଖୁନ୍, ଇହାନି ଫେର୍ ଟିକେ ଟିକେ ମେଘ ଉଠାଲାନ, ଆଉ ଫେର୍ ପାଏନ୍ ବର୍ଷିବା କି କେନ୍ତା ଯେ କିଏ ଜାନିଛେ। ମାନେ ମନ୍ କଲେ ଖରା କରୁଛେ, ମନ୍ କଲେ ମେଘ ପାଏନ୍ ବର୍ଷୁଛେ, ତ ସେଥିର୍ଲାଗି ବୋଲିକିନା। ତ ଏନ ମୋର୍ କରମଙ୍ଗା ଆଉ ଟିକେ ଥିସି ବେଲେ, କାଣା ଖାଉଛୁ ନୁହେଁ ହୁଏ ବେଲେ ବୋଲସି, ଆର୍ ଟିକେ ଅଛେ ର ଖାଏସି ରେ, ଭଲ୍ ଲାଗୁଛେ ବୋଲିକିନା ତାକେ କହୁଥିସି ନା ମୁଇଁ। ଆଉ ତାର୍ ପରେ ଆମେ ଆନି ଇଏ କରମି, ଉପରକେ ଟିକେ ଯିମି। ଆଉ ବାଦଲ୍ ବାଦଲ୍ କଲାନ, ମେଘ ଗୁଟେ ଆସ୍ଲାନ, ତ ସେଥିର୍ଲାଗି ବୋଲିକିନା କପଡ଼ା ମାନେ ସବୁ ଇଏ କରମି, ଆନି ଆଇମି ବୋଲିକିନା। ତ ଏଇଟା ମୁଇଁ ଉପରକେ ଯାଇଛେଁ, ଆର୍ ତାପରେ ମାନେ ମୁଡ଼୍ ଛଣେଇଛେ କାଣା ଯେ, ଫେର୍ ଗାଧି ଗୁଧା ସାରିଛେ ଆର୍ ଫେର୍ ପଛେ ମୁଡ଼୍ ଛଣେଇଛେ, ତ ସେଥିର୍ଲାଗି ବୋଲିକିନା ତାପରେ ଏଇଟା କରୁଛେ। ଆଉ ଉପରେ କପଡ଼ା ମାନେ ଦେଇ ନେଇଛେ ବୋଇଲେ ପାଏନ୍ ପୁନି ବର୍ଷବା ବୋଇଲେ ସବୁ କପଡ଼ା ଓଦା ହେଇଯିବା ବୋଲିକିନା ମୁଇଁ ଏଇଟା ଉପରକେ ଆଇଥିସି କପଡ଼ା ନେଇ ବୋଲିକିନା। ତାପରେ ଏଇଟା ଏ ମୋଟି ବୋଲସି ଯେ, ମୁଇଁ କେନେ ମୋଟା ଅଛେଁ ରେ ବୋଲସି। ଦେଖୁନ୍ ପୁରା ଫେର୍ କହୁନ୍ କହୁନ୍ କେତେ ପାଏନ୍ ବର୍ଷିଲାନ, ମାନେ ବହୁତ, ମାନେ ଏତେ, ମାନେ ମନ୍ କଲେ ପୁରା କହିଲି ପରି କେତେ ବର୍ଷୁଛେ ଆର୍ ନା ହେଲେ ନା ବର୍ଷିବା। ତ କେତେ ପାଏନ୍ ଆଉଛେ ଦେଖୁନ୍ ରୁଡ଼େ ଆମର୍, ଆଉ ବହୁତ୍ ବର୍ଷୁଥିସି। ବାକି ଏତେ ପାଏନ୍, ଏତେ ଚଡ଼କ୍ ମାରୁଛେ, ସବୁ ହଉଛେ, ବାକି ଆମେ ଏଥର ଛତି ନୁହେଁ ଖାଉଁ, ଭିଡ଼େନ୍ ଛତି। ଭିଡ଼େନ୍ ଛତି ବି ନୁହେଁ ଖାଉଁ, ଆଉ ତାପରେ ସେ କାଁ କାଣା କହେସନ୍ ଭୂତ ମଉଲା, ଦୋସରା କାଁ କାଁ ଛତି ଯେନ୍ ହେଟା କିଛି ନୁହେଁ ଖାଉଁ ଖାଲି ଆମେ। ତ ହେଟା ମୁଇଁ କହୁଥିସି ଆମର୍ ସାନ୍‌ଟାକେ, ଛତି ଛୁତା ହେଲେ ପାଏତୁ ଆମେ ବୋଲିକିନା। ଆର୍ ଆମର୍ ଇଆଡ଼େ ବିକା ବି ନାଇଁ ହେବାର୍, ବିକା ହେଲେ ଘିନିକିନା ଖାଏତୁ। ଆଉ ବଜାରେ ବି ଆମର୍ ଇଆଡ଼େ ନା, ବଜାର୍ ମାନକେ ବି ନା ଆନବାର୍, ତ ସେଥିର୍ଲାଗି ବୋଲିକିନା। ଆମର୍ ବାରିଆଡ଼ର୍ ହାଲତ୍ ଦେଖୁନ୍ କେନ୍ତା ହେଇଗଲାନ ଯେ, ମାନେ ପାଏନ୍ କେଞ୍ଚ ପଡ଼ିକିନା ଇଏ ହେଇଗଲାନ। ତ ତାର୍ ପରେ ମୁଇଁ ପଲେଇ ଆଇଲି ମୋର୍ ସାର୍ଟ ପ୍ୟାଣ୍ଟ ଯେନ୍ଟା ଆଇରନ୍ ଦେବାର୍ ଅଛି, ସେ ଆଇରନ୍ ଦେବାର୍ ଲାଗି। ଆଉ କାଣା କି ଆଇରନ୍ ମତେ କଧରା ଲାଗେ, ବହୁତ ଦିନୁ ଗଦେଇ ନେଇଥିଲି ସାର୍ଟ ପ୍ୟାଣ୍ଟ। ଆଇରନ୍ ଦେମି ଦେମି ବୋଲୁଥିଲି, ନାଇଁ ଦଉଥାଇନୁ, ମାନେ ଏକା ସାଙ୍ଗେ ଦେମି ସବୁ ବୋଲିକିନା। ଆର୍ ଘାଏ ଘାଏ ପିନ୍ଧି ପିନ୍ଧି ଯେନ୍ ଯେନ୍ଟା ଯାଇଥିଲି, ତ ସେଟା ମାନେ କାଚି କରି ଥୁଇଥିଲି, ଆଇରନ୍ ନାଇଁ ଦେଇଥାଇନୁ। ତ ଏଇଟା ଯାଏସି ଆଜ୍ ଆଇରନ୍ ଦେଇନେମି, ସେ ତ ରନ୍ଧାବଢ଼ା କରୁଛେ ବୋଲିକିନା ଏଇଟା ମୁଇଁ ସବୁ ଆଇରନ୍ ଦଉଛେଁ। ଆଇରନ୍ ଦେବାଟା ମହା ମାନେ କଧରିଆ, ମତେ ବହୁତ କଧରା ଲାଗ୍ସି ଆଇରନ୍ ଦେବାର୍ ଲାଗି। ହେଲେ ବସିକିନା ଗୁଟେ ଜାଗାନ ଆଇରନ୍ ଦଉଥିବ, ତ ସେଥିର୍ଲାଗି ବୋଲିକିନା। ତ ଏଇଟା ସବୁ ସାର୍ଟ ପ୍ୟାଣ୍ଟକୁ ଆଇରନ୍ ଦେଇ ନଉଛେଁ, ଆଉ ସବୁଟା ଇଏ କରିନେମି। ଭିଡ଼ିଓ ଟିକେ ଫାଷ୍ଟ କରିନେଇଛେଁ, କାଁ ହେଲେ ବହୁତ ଲଙ୍ଗ୍ ହେଇଯିବା। ଆଉ ବେଶୀ ଲଙ୍ଗ୍ ଭିଡ଼ିଓ ଦେଲେ ନା ମତେ ଇଛିନିକା ଆଉ ଭଲ୍ ନାଇଁ ଲାଗ୍ବା। କାଁ ହେଲେ ଦେଖୁନ୍, କାର୍ ପାସେ ଟାଇମ୍ ଥିବା ନା ଥିବା, କିଏ ଦେଖିବେ ନା ଦେଖିବେ, ହେନ୍ତେ ତ ମୋର୍ ବ୍ଲଗିଂ ଭିଡ଼ିଓ ମାନେ ନା କିଏ ହିଁ ନି ଦେଖବାର୍, ଭ୍ୟୁ ହିଁ ନା ଯିବାର୍। ତ ସେଥିର୍ଲାଗି ବୋଲିକା ବେଶୀ ଲଙ୍ଗ୍ ଭିଡ଼ିଓ ମୁଇଁ ନା ଦିଏଁ ବୋଲିକିନା ଫାଷ୍ଟ କରିନେଇଛେଁ। ତ ଏଇଟା ଦେଖୁନ୍, ଆଇରନ୍ ଦଉଛେଁ ସବୁକେ। ଆପଣମାନେ ଟିକେ ସପୋର୍ଟ କରୁନ୍, ମୋର୍ ଲଙ୍ଗ୍ ଭିଡ଼ିଓ ମାନେ ଟିକେ ଭ୍ୟୁ ନା ଯିବାର୍, ବିଲକୁଲ ବି ଇଏ ନା ହେବାର୍। ତ ସେଥିର୍ଲାଗି ବୋଲିକିନା ମାନେ ନିଜକେ ଟିକେ ନେଗେଟିଭ୍ ଫିଲ୍ ହେସି କି କିଏ ତ ଦେଖବାର୍ ନି, କାଁ ହେଲା ଯେ ଭିଡ଼ିଓ ବନାମି, ଏନ୍ତା ଫିଲ୍ ପଲେଇ ଆଏସି। ତ ସେଥିର୍ଲାଗି ବୋଲିକିନା ସର୍ଟ ଭିଡ଼ିଓ ତ ମୋର୍ ବହୁତ ଭଲ୍ ଯାଉଛେ, ବାକି ଲଙ୍ଗ୍ ଭିଡ଼ିଓ ନା ମୋର୍ ମାନେ କିହେ ସପୋର୍ଟ ନା କରବାର୍ ମୋର୍ ଲଙ୍ଗ୍ ଭିଡ଼ିଓର। ତ ପ୍ଲିଜ୍ ଆପଣମାନେ ସପୋର୍ଟ କରୁନ୍, ମୋର୍ ଭିଡ଼ିଓ ଦେଖୁନ୍, ନାହେଲେ ଆପଣମାନେ ମତେ ବତଉନ୍ କି କେନ୍ତା ଟାଇପ୍ର ଭିଡ଼ିଓ ଦେମି, କେନ୍ତାଟା ଇଏ ଭିଡ଼ିଓ ଇଏ କରମି ଯେ ଆପଣମାନେ ବତଉନ୍, ମୁଇଁ ସେଇ ହିସାବେ ଭିଡ଼ିଓ ପୋଷ୍ଟ କରମି। ଆଉ ସମସ୍ତେ ପଚରାସନ୍, ଦିଦି ତମର ଭିଡ଼ିଓ ପୋଷ୍ଟ କରବାର୍ ଟାଇମିଂ କହ, ମାନେ କେତେରୁ କେତେ ବୋଲିକିନା। ତ ଦେଖ, ଟାଇମିଂ ହେନ୍ତା କିଛି ନାଇଁନ, ମୁଇଁ ଦୁଇଟା ଟାଇମିଂ ଯେନ୍ କହିଥିଲି, ହେ ଦୁଇଟା ଟାଇମିଂରେ ହିଁ ଛାଡୁଛେଁ। ଗୁଟେ ହଉଛେ ମାନେ 8:30ରୁ 9:30 ମାନେ ଭିତରେ ଯିବା, ଯେନ୍ଟାକି ସକାଲର୍ ଟାଇମ୍। ଆଉ ଗୁଟେ ହଉଛେ 4:30, 3:30ରୁ 4:30 ଭିତରେ, ମାନେ 4:30 ବଜେ ତକ୍ ଗୁଟେ ମାନେ ଭିଡ଼ିଓ ଯିବା, ଆର୍ ଗୁଟେ ସକାଲେ। ଏଇ ଦୁଇ ଟାଇମ୍ରୁ ଯେନ୍ଟା ହେଲେ ଗୁଟେ ଇଏ କରମି ବୋଲିକିନା କହିଥିଲି। ତ ଏଇନ ଦେଖୁନ୍, ମାନେ ଇ ସମ୍ବଲପୁରୀ କୁର୍ତ୍ତି ମାନେ ନା ମତେ ଇହାନି ଆର୍ ଗୁଠେଇ ନାଇଁ ହେବାର୍। ତ ନା ମତେ ବହୁତ ଇଏ ଲାଗୁଛେ, ମାନେ କପଡ଼ା ଅଛେ ବୋଲେ ତ ସିଲେଇ ଖୁଲଲେ ହେବା ଯେ, ନା ମୁଇଁ ସିଲେଇ ନା ଖୁଲବାର୍ ନ, ଆଉ ହେନ୍ତା ନ ହିଁ ଇଏ କରିଦଉଛେଁ, ରଖୁଛେଁ। କାଁ ହେଲେ ମାନେ ଏତ୍କି ପତଲା ଫେର୍ ହେମି ବୋଲିକିନା, ବାକି ସେତ୍କି ପତଲା ଆଉ ହେଇପାରମି କି ନି ଯେ କିଏ ଜାନିଛେ। ତ ସେଥିର୍ଲାଗି ବୋଲିକିନା ଏଇଟା ଆଇରନ୍ ମାନେ ଦେଇନେସି ବୋଲିକିନା ଏଇଟା ଭାବୁଛେଁ, ଆଉ ସବୁକେ ରଖିନେମି। ଯେନ୍ଟା ମାନେ ନା ପିନ୍ଧବାର୍ ନା ସାର୍ଟ ମାନେ, ତ ସେଟା ମାନେ ସବୁ ରଖିନେମି। ଆଉ ଯେନ୍ଟା ମାନେ ପିନ୍ଧମି ସେଟା ମାନେ ଇଏ କରମି ବୋଲିକିନା। ତ ଦେଖୁନ୍, ଆଇରନ୍ ଦେଇନେଲିନ ଯେତ୍କି ଦେବାର୍ କଥା, ଆଉ ତାର୍ ପରେ ଇନ ଇଏ କରିନେମି ସବୁ। ଆଉ ମୋର୍ ପଛଆଡ଼େ ଦେଖିପାରୁଥିବେ କେତେ ସାରା ମାନେ କପଡ଼ା ଅଛେ। ଆଉ ଇହାନି ତ ବର୍ଷା ମାସେ ଦେଖୁନ୍ ମାନେ ସାରେ କପଡ଼ାରେ ଚଲି, ଦୁଇ ସାର୍ କପଡ଼ାରେ ଚଲି ନି ହୁଏନ, ପାଏନ୍ ଏତେ ବର୍ଷୁଛେ ଯେ ମୁଇଁ ତ କାଞ୍ଚବାର୍ ନାଇଁ, ପୁରା ହପ୍ତା ହପ୍ତା ପୁରା କପଡ଼ା ମାନେ ଗଦେଇକିନା ରଖୁଛେଁ। କାଞ୍ଚି ନେବ ଗନ୍ଧବା, ମତେ ଭଲ୍ ନାଇଁ ଲାଗେ ଗନ୍ଧଲେ କପଡ଼ା ନୁ ସେଣ୍ଟ ଆଉ ଗୁଟେ ସ୍ମେଲ୍ ଆସ୍ଲେ ଗୁଟେ ମାନେ ଇଏ ଲାଗ୍ସି। ତ ସେଥିର୍ଲାଗି ବୋଲିକିନା ମୁଇଁ ହେନ୍ତେ ନ ଥୁଇ ଦଉଛେଁ, ମାନେ ଖରା କଲେ କାଞ୍ଚିମି ବୋଲିକିନା। ତ ଇନ ଦେଖୁନ୍, ଯେନ୍ଟା ମାନେ ନାଇଁ ପିନ୍ଧବାର୍ ସବୁ ସାର୍ଟ ପ୍ୟାଣ୍ଟକେ ଇନ ଇ ଭିତରେ ରଖିନେଇଛେଁ। ଆଉ ଏଇଟା ରଖିନଉଛେଁ, ଯେନ୍ ଯେନ୍ଟା ମାନେ ମୁଇଁ ନାଇଁ ପିନ୍ଧବାର୍, ଯେନ୍ଟା ମତେ ନାଇଁ ହେବାର୍ କି ନାଇଁ ପିନ୍ଧବାର୍ ନା, ସବୁକେ ରଖିନେଇଛେଁ। ଆଉ ଏଇଟା ଏଥିରେ ସବୁ ଭରି ନେମି। ଆଉ ଦେଖୁନ୍, ଯେନ୍ଟା ମାନେ ଆଇରନ୍ ଦେଇଥିଲି ବି ଘିଚି ନେଲି ଯେ ଇଏ ହେଇଗଲା। ଏଇଟା ଗୋଟେ ସମ୍ବଲପୁରୀ ସାର୍ଟ, ଯେନ୍ଟା ମତେ ବହୁତ ଭଲ୍ ଲାଗ୍ସି, ଉନ୍ନି ବି ଅଛେ ତାର୍, ବାକି ନାଇଁ ହେବାର୍, ନାଇଁ ହେଲେ କାଁ କରବ କହ? ହେଟା ବି ଗୁଟେ ଯେନ୍ଟା ଭଲ୍ ନି ଆନି। ତାର୍ ପରେ ଏଇଟା ସେଥିର୍ ଉନ୍ନି ମାନେ ବାକି ଡ୍ରେସ୍ ମାନେ ପଛେ ଇଏ ହେବା, ଲେକିନ୍ ଉନ୍ନି ମାନେ ଇଏ ନା ହୁଏ। କାଏଁ ହେଲେ ଉନ୍ନି ତ ମୁଇଁ ପ୍ରାୟ ଉନ୍ନି ନା ଧରେ, ହେନ୍ତା ନ ହିଁ ଇଏ କରସି। ତ ସେଥିର୍ଲାଗି ବୋଲିକିନା ତ ଏଇଟା ସବୁକେ ଥୁଇନେଲି। ଆଉ ତାରପରେ ଏଇଟା ଗୁଟେ ଦେଖୁନ୍, ଯେନ୍ଟାକି ଧଇଲି, ଏଇଟା ଅନଲାଇନ୍‌ନୁ ମଗେଇଥିଲି, ବାକି ଭଲ୍ ବାହାରିଥିଲା। ଲେକିନ୍ ହେଟା ହ୍ୱାଇଟ୍‌ଟା ଯେ ମୁଇଁ ନା ପିନ୍ଧବାର୍। କାଏଁ ହେଲେ ହ୍ୱାଇଟ୍‌ଟା ନା ମୋର୍ ଗୁଟେ ଅଭ୍ୟାସ୍ ଅଛେ, ଜାଣା ବି କରମି ନା, ଏନ୍ତା କୁର୍ତ୍ତି ପିନ୍ଧିମି ନା ତ ସେନ ହାତ୍ ପୁଛ୍‌ସି। ତ ସେଥିର୍ଲାଗି ବୋଲି ନା ଇଏ କେଚକେଚା ହେଇଯିବା ବୋଲିକିନା ନା ପିନ୍ଧବା। ଆର୍ ଭଲ୍ ବି ନାଇଁ ଲାଗ୍‌ବା, ଟିକେ ଢିଲା ଢୁଲି ହଉଛେ, ତ ସେଥିର୍ଲାଗି ବୋଲିକିନା। ତ ଏଇଟା ଗୁଟେ ଦେଖୁଥିସି, ଏଇଟା ଗୁଟେ କେଭେ କୁର୍ତ୍ତିଟେ ଆନିଛେଁ ଯେ ପିନ୍ଧେ ନୁହେଁ କେଭେ ବୋଲିକିନା ଏଇଟା ଗୁଟେ ଦେଖୁଛେଁ କୁର୍ତ୍ତିକେ। ଆଉ ଏଇଟା ମାନେ ପିନ୍ଧି ଦେଖ୍‌ମି କେନ୍ତା ଟାଇଟ୍ ମରାମି କି କାଣା ଯେ, ତ ହେଟାକେ ସାଇଡ଼୍ ନ ରଖିନେଲି, ଏଟା ଟିକେ ପିନ୍ଧମି ଇଏ କରମି ବୋଲିକିନା। ତ ତାରପରେ ଏଇଟା ଦେଖୁନ୍, ମୋର୍ ମା ଏଇଟା ଆଜି, କାଲି ଯେହେତୁ ମାନେ ଶୁଖା ଭାତ୍ ଖାଇଛେ, ଶୁଖା ଭାତ୍ ମୋର୍ ମା ଆକ୍ଚୁଆଲି ହେତେ ପସନ୍ଦ ନା କରେ, ତ 2 ଦିନ୍ ଶୁଖା ଭାତ୍ ଖାଇନେଲେ ତାହାକେ ଭଲ୍ ନା ଲାଗେ। ତ ଦେଖୁନ୍, ଏଇଟା ମୋର୍ ମା ଏଇଟା ପଖାଲ୍ ଭାତ୍ ଖାଉଛେ, ଆଉ ମୁଇଁ ଏନୁ ଏଇଟା ଶୁଖା ଭାତ୍ ଖାଉଛେ। ତ ଆମେ ନା ଟିକେ ଜଲ୍ଦି ଖାଏସୁଁ, ଜଲ୍ଦି ବେଲେ 12:30 ଭିତରେ ଆମର୍ ଖାଇବାର୍‌ଟା ସରିଯାଇଥିସି ନ ବେଲାରଟା, ଆଉ ରାତିରଟା 9:30 ବାଜସି। ତ ଏଇଟା ଦେଖୁନ୍, ଟିଭି ଦେଖି ଦେଖିକିନା ଖାଉଛୁଁ, ମୋର୍ ମା ବି ସିଆଡ଼େ ଟିଭି ଦେଖୁଛେ, ମୁଇଁ ବି ଟିଭି ଦେଖୁଛେଁ, ଆଉ ଏଇଟା ଖାଉଛୁଁ। ତ ଇନ ଦୁହି ଲୋକ ଦୁହି ମା ଝି ବସିକିନା ଇନ ଭାତ୍ ଖାଉଛୁଁ। ତ ଏଇଟା କାଣା ଗୁଟେ କଥା ହଉଥିସୁଁ, ମୋର୍ ମନେ ନା ପଡ଼ବାର୍ ନ, ମୋର୍ ମାର୍ ସାଙ୍ଗେ କାଣା ଗୁଟେ କଥା ହଉଥିସୁଁ। ତ ଏନୁ ମୁଇଁ ଫଟାଫଟ୍ ଖାଇନେମି। ଆଉ ଆପଣମାନଙ୍କୁ ଗୁଟେ ଜିନିଷ୍ ଆଗ୍‌କେ ଭିଡ଼ିଓ ଦେଖିଲେ ଜାନିପାରବେ। ତ ମୁଇଁ ନା ଗୁଟେ ଜିନିଷ୍‌ଟେ, ମୋର୍ ବହୁତ ଦିନ୍‌ର ଗୁଟେ ଜିନିଷ୍‌ଟେ ଇଚ୍ଛା ଅଛେ, ବାକି ପୁରା କରି ନା ପାରବାର୍। ତ ମୁଇଁ ଭାବୁଛେଁ ଆଜି ଇ ଯେନ୍ କୁପି ନା ରଖିଛେଁ କାଏଁ, ଇଥିରେ ଯେନ୍ ପଏସା ମାନେ ଯେନ୍ ମୁଇଁ ମାନେ ରଖୁଥିଲି, ଯେତେବେଲେ ଯେତ୍‌କି ହେବା କହୁନ୍ ତ ରଖୁଥିଲି, ତ ସେଟା ଫଟାବାର୍ ଲାଗି ଆନିଛେଁ। ମୋର୍ ମନ୍ ତ ନାଇଁ ଲାଗୁଥାଇ ଫଟାବାର୍ ଲାଗି, ମାନେ ନାଇଁ ଫଟାତି ବାଗିର୍ ଲାଗୁଥିଲା, ବାକି ଫେର୍ ଭାବ୍‌ଲି ଫଟାସି ବୋଲିକିନା, କାଏଁଥିର୍ ଲାଗି ଏନ୍ତା ମାନେ ଜମଉଥିଲି ବୋଲିକିନା ଭାବ୍‌ଲି ଆର୍ ଫଟାଲି। ତାପରେ ତ କେତେ ବାହାରବା କାଣା ଯେ ସେଟା ଆପଣମାନେ ଆଗ୍‌କେ ଭିଡ଼ିଓ ଦେଖିଲେ ଜାନିପାରବେ। ତ ଦେଖୁନ୍, ସବୁ ପଏସାକେ ବାହାର୍ କରାଲିନ, ଆଉ ବେଶୀ ନା ଥାଇ, କମ୍ ଥିଲା ବୋଲୁନ୍ ତ, ଜହ ପଏସା ନା ଥାଇ, ତ ଏତ୍‌କି ଥିଲା। ତ ଇଥିର୍ ଭିତରେ ନା 500 ଟଙ୍କି, 200 ଟଙ୍କି, 100 ଟଙ୍କି ଆର୍ 50 ଟଙ୍କି ଜହ ନା ଥାଇ, ଚାର୍‌ଟା ପାଞ୍ଚଟା ଥିବା, ବାକି ବେଶୀ 200 ଟଙ୍କା 500 ଟଙ୍କା ଥିଲା। ତ ଏଇଟା ଦେଖୁନ୍, ସବୁ 500 ଟଙ୍କା ମାନକେ ମୁଇଁ ମାନେ ଫଟାଫଟ୍ ଇଏ ଗୋଜ୍ କରି ନଉଛେଁ। ଆଉ ଇନ କାଣା ଗୁଟେ ମୁଇଁ ଖୋଜୁଥୁସି, ଇଏ କରୁଥୁସି, ଖୋଜୁଥୁସି କାଣା ଗୁଟେ, ତ ନାଇଁ ପାଏଁ ବେଲେ ତାପରେ ଏ ଛିଙ୍ଗଲେଇଥିଲି, କାହିଁ ଗଲା ବୋଲି ଭାବସି, ମାନେ ଗୁଟେ 20 ଟଙ୍କା ଗୁଟେ କଏନ୍ ଗୁଟେ ଛିଙ୍ଗଲେଇଥିଲି, ଏନ୍ତା ବୋଲି ଭାବୁଥୁସି, ହେଟା ଦେଖୁଥୁସି। ତ ସେ କଏନ୍‌ଟା ଆକ୍ଚୁଆଲି ମୁଇଁ ନାଇଁ ଛିଙ୍ଗଲେଇ, ସେଟାକେ ମୁଇଁ ପର୍ସ ନ ରଖିଥିଲି। ତ ତାପରେ ଫେର୍ ସୋର୍ କଲି ବେଲେ, ତାପରେ ଫେର୍ ଏଇଟା ଦେଖୁନ୍, ସବୁ ପଏସା ମାନକୁ ଇଏ କଲି। ପହେଲା 500 ଟଙ୍କା ମାନେ ଦେଖୁନ୍ ଏତ୍‌କି ବାହାରଲା। ତ 500 ଟଙ୍କା ସବୁ ଇଏ କରିନେଲି। ତାପରେ ଇନ ଦେଖୁନ୍, 200 ଟଙ୍କା ମାନକେ ସବୁ ମାନେ ଇଏ କରୁଛେଁ। ଆଉ ଇଟା କାଣା କର୍ମି, ମୋର୍ କାଏଁ ଖ୍ୱାଇସ୍ ଗୁଟେ ଅଛେ ଯେନ୍ଟା କି ପୁରା କର୍ମି, ମାନେ ଇ ଖ୍ୱାଇସ୍ ତ ନାଇଁ, ବାକି ଇଚ୍ଛା ଗୁଟେ ଥିଲା ମୋର୍ ବହୁତ ଦିନ୍‌ରୁ କି ଆନ୍‌ମି ବୋଲିକିନା। ତ ସେଥିର୍ଲାଗି ବୋଲିକିନା ମୁଇଁ ଭାବ୍‌ଲି କି କୁପି ଫଟେଇ ଦେସି ଆଉ ଆନ୍‌ମି, ଆଉ ଫେର୍ ମାନେ କୁପି ଗୁଟେ ଆନିକିନା ଫେର୍ ଛିଙ୍ଗ୍‌ଲାମି ନ ପଛେ ପଏସା। ଲେକିନ୍ ଇହାନି କୁପି ଫଟେଇ ଦେସି, ଯେହେତୁ ଇହାନି ଟିକେ ମାନେ ଯେନ୍ଟା ଆନ୍‌ମି ସେଟା ସେଥିର୍ ରେଟ୍ ଟିକେ କମ୍ ଅଛେ ଇହାନି, ତ ସେଥିର୍ଲାଗି ବୋଲିକିନା। ତ ଅଧା ଲୋକ୍ ଜାନି ସାର୍‌ବେନ କାଣା ଯେ। ମୋର୍ ଆକ୍ଚୁଆଲି ଇଚ୍ଛାଟେ ଥିଲା ମାଲି ଗୁଟେ ଆନ୍‌ବାର୍, ସୁନାର୍ ଚେନ୍‌ଟେ, ବାକି ଇଟା କେତେ କେତେ ଅଛେ ଯେ ଦେଖ୍‌ମା। ହଉଛେ କି ନା ହୁଏ ଯେ। କାନଟା ସାରା ମାଲି ଗୁଟେ ଆନବାର ମୋର୍ ବହୁତ ଦିନରୁ ଇଚ୍ଛା ଥିଲା। ଏକ୍ଚୁଆଲି ମୋର୍ ଗୋଲ୍ଡ ଉପରେ ବହୁତ ଇଚ୍ଛା, ମାନେ ମତେ ଗୋଲ୍ଡ ବହୁତ ପସନ୍ଦ ଲାଗ୍ସି। ଗୋଲ୍ଡ ଆଉ କିନି ରୂପା, ଇ ଜିନିଷ୍ ମାନେ ମୁଇଁ ବହୁତ ସଉକ୍ କରସି। ପ୍ରାୟ ଆପଣମାନେ ଦେଖୁଥିବେ, ମୁଇଁ ମାନେ ରୂପାର ପାଉଁଜି କି ରୂପାର ମୁଦି କି ବଲା, ଏନ୍ତା ମାନେ ମୋର୍ ବହୁତ ପସନ୍ଦ। ତ ଏଇଟା ଦେଖୁନ୍, ସବୁ ପଇସାକେ ମୁଇଁ ଇନ ଏଇଟା ଫଟାଫଟ ଗନି ନେଲି, ଆଉ ଆପଣମାନଙ୍କୁ ବି ଟିକେ ଦେଖେଇ ନେଲି। କେତେ ଥିବା ବୋଲି ଆପଣମାନେ ମତେ ଭାବୁଛନ୍, କମେଣ୍ଟ କରିବେ। ମୁଇଁ କହି ନଉଛେଁ କେତେ, କମେଣ୍ଟ କରିବେ ନ। ତ ସବୁ ଟୋଟାଲ୍ ବାହାରଲା, ଯେନ୍ଟା କି ବାହାରଲା 13,000 ଟଙ୍କା ବାହାରଲା। ତ ଇନ ଦେଖୁନ୍, ମୋର୍ ନାନୀ ଝି ଆସିଛେ, ବାକି ପଲାବା ଏଇ ଆଜି। ଆଜି ଆସିଛେ ଆଉ ଆଜି ହିଁ ପଲାବା ଆର ବେଲି। ତ ଏଇଟା ଦେଖୁନ୍, ସେ ପଲାମି କହେସି, ଫେର୍ ନାଇଁ ଯାଏ। ତ ଏଇଟା ଦେଖୁନ୍, ଆର୍ ସନ୍ଧ୍ୟା ବେଲି ଏଇଟା ମୁନଗା ଇଏ କରୁଛୁଁ, ରାନ୍ଧୁଛୁଁ, ଯେନ୍ଟା କି ସବୁଦିନ କେତେ ଦାଏଲ୍ ଖାଏବ? ଦାଏଲ୍ ବେଲେ ମହା ବିରକ୍ତିଆ ଲାଗ୍ସି, ଖାଏବାର୍ ଲାଗି ବିଲକୁଲ୍ ପସନ୍ଦ ନା ଲାଗେ ଦାଏଲ୍ ସବୁଦିନ। ତ ଏଇଟା ଦେଖୁନ୍, ମୁଇଁ ଟିକେ ବେସାର୍ ବାଟି ନଉଛେଁ, ଆମେ ତ ଶିଲେ ହିଁ ବାଟ୍ସୁଁ। ତାପରେ ଦେଖୁନ୍, ଫେର୍ ଟିକେ ଟିକେ ଖରା କରିଥିଲା ଯେ ଏଇଟା ସବୁକେ ଫେର୍ ଛତେ ପକେଇଥିଲୁ କପଡ଼ା। ଆଉ ଏନ୍ତାନ ହିଁ ଚାଲୁଛେ ସବୁ, ଖରା କରୁଛେ, କପଡ଼ା ନଉଛୁଁ, ଆନୁଛୁଁ। ତ ଦେଖୁନ୍, ଏଇଟା ବେସାର୍ ବାଟିକିନା ଆନି ଆଇଲିନ ମୁଇଁ। ଆଉ ଇଆଡ଼େ ମୁନଗା ଆଉ ସେଟା ସିଝେଇ ନେଇଥିଲି ବି। ତ ଏଇଟା ଦେଖୁନ୍, କଢ଼େଇରେ ମାନେ କିନି ତେଲ୍ ଦେଇନେଲି ଆଉ ତାରପରେ ଏଥିରେ ମୁଇଁ ଇଏ କରମି। ଆଉ ସବୁଦିନ ଦାଏଲ୍ ଖାଇଲେ ଭଲ୍ ବି ନି ଲାଗ୍ବାର୍ ନ। ଆଉ ମୋର୍ ମା'କେ ଦାଏଲ୍ ଭଲ୍ ଲାଗ୍ସି, ବାକି ଆମକୁ ପସନ୍ଦ ନାଇଁ ଲାଗେ ସବୁଦିନ ଦାଏଲ୍ ଖାଇବାର୍ ଲାଗି। ତ ଏଇନା ଦେଖୁନ୍, ଯେତେବେଲେ ତେଲ୍ ଟିକେ ତତିଗଲା, ଟମାଟର୍ ଦେଇନେଲି, ତାପରେ ବେସାର୍ ଦେଇନେଲି। ଆଉ ବେସାର୍କେ କାଣା ହେସି କି ଜହ ଟାଇମ୍ ତ ଭାଜା ନା ପଡ଼େ, ଜହ ଭାଜ୍ବ ବୋଲେ ପିତା ହେଇଯିବା। ତ ଦେଖୁନ୍, ଇନ ହଲ୍ଦି ଦେଇନେଲି, ଆଉ ତାରପରେ ତାକେ ଟିକେ ଭଲ୍ସେ ଇଏ କରିନେଲି, ମାନେ ଭଲ୍ସେ ଘାଣ୍ଟି ଘୁଣ୍ଟା କରି ମିଶେଇ ନେଲି। ଆଉ ତାରପରେ ଏଇଟା ଟିକେ ମାନେ ଫୁଟିଗଲା ପରେ ଦେଖୁନ୍, ମୋର୍ ମସଲା, ସରି, ମସଲା ବୋଲଛେ, ବେସାରଟା ପୁରା ଭଲ୍ସେ ହେଇଗଲା। ତାରପରେ ମୁଇଁ ଏଥିରେ ଦେମି ମୁନଗା, ଯେନ୍ଟା କି ସିଝେଇକି ରଖିଥିଲି ମୁନଗା ଆଲୁକେ। ଆଉ ଇହାନି ଦିନ୍ ଥିଲା ଯେ ମୁନଗା ଆମେ କେତେ ଫିକୁଥିଲୁ। ଇହାନି ତିନ୍ ଖେଡ଼କେ ମୋର୍ ମା କେତେ 25 ଟଙ୍କା କି 30 ଟଙ୍କା ଦେଇକରି ଆନିଛେ, ମାନେ ଗୁଟେ ଖେଡ଼ ମୁନଗାକେ 10 ଟଙ୍କା। ତ ଆଜିର ଭିଡ଼ିଓ ଏତ୍କି ଥିଲା। ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ବା ସବସ୍କ୍ରାଇବ୍ ନିହାତି କରିବେ।